ହ୍ୟାଲୋ ଗାଇସ୍, ନମସ୍କାର। ଟ୍ୟାଲେଣ୍ଟ ପାର୍ଟ ଲାଇଫଷ୍ଟାଇଲ୍ ଚ୍ୟାନେଲ୍‌କେ ହାର୍ଦ୍ଦିକ ସ୍ୱାଗତ। ଆଜି ବନାମା ଆମେ ମୁଗର ବଡ଼ା। ତ ଇତାକେ ବନାବାର୍ ଲାଗି ମୁଇଁ ନେଇଯାଇଛେଁ 1 କପ୍ ମୁଗ ଡାଲି। ମୁଗ ଡାଲି ନେଇକରି ତାହାକେ 4ରୁ 5 ଘଣ୍ଟା ଲାଗି ବତୁରେଇ ଦେମା। ବତୁରେଇ ସାରଲା ପରେ ତାହାକେ ସଫା କରି ଧୁଇକରି ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ପାନି ନି ଦେବେ, ପାନିଟା ବେଶୀ ନି ଦେବେ, 2 ଚମଚ କି 3 ଚମଚ ପାନି ଦେବେ। ତାନୁ ବେଶୀ ପାନି ନି ଦେବେ ଗ୍ରାଇଣ୍ଡିଙ୍ଗ କଲା ଟାଇମ୍‌ରେ, ନାହେଲେ ଆମର୍ ବଡ଼ାଟା ହୁଏନି। ତାର୍ ଉପରେ ପକେଇଦେମା ଚିନି। ଚିନି 1 କପ୍ ଡାଲି ନେଇଛନ୍ ବେଲେ ଚିନି ଅଧା କପ୍ ଚିନି ଦେବେ। ଅଧା କପ୍‌ରୁ ଟିକେ ଜଷ୍ଟ କମ୍ ଚିନି ଦେବେ। ଚିନି ଦେଇକରି ତାର୍ ପରେ ତାହାକେ ଫେଟି ଦେମା ଭଲସେ। ଫେଟି ଦେମା 4ରୁ 5 ମିନିଟ୍ ତକ୍, ପୁରା କଣ୍ଟିନ୍ୟୁଅସଲି ଫେଟ୍‌ମା। ଆମର୍ ଇ ବେଟରଟାକେ ଯେତେ ଫେଟ୍‌ମା ସେତେ ତାର୍ ମାନେ ବଡ଼ା ଫୁଲ୍‌ବା ଆଉ ସେତେ କ୍ରିସ୍ପି ବି ହେସି। ଆମକୁ ବେକିଂ ସୋଡ଼ା କି ବେକିଂ ପାଉଡର ହେନ୍ତା କିଛି ବି ଦେବାର୍‌କେ ନି ପଡ଼େ ଏଥି। ଖାଲି ଫେଟ୍‌ଲେ ବଡ଼ାଟା ଭଲସେ ଫୁଲ୍‌ସି। ଗ୍ୟାସ୍ ଅନ୍ କରି କରି ତାର୍ ଉପରେ କଢ଼େଇ ବସିଗଲାନ, ତ ତେଲ୍ ବି ପକେଇ ଦେଇଥିଲି ଆଗରୁ, ତ ତେଲ୍ ବି ଆମର୍ ଗରମ୍ ହେଇଯାଇଥିଲା ବେଲେ ବଡ଼ା ଛାନବାର୍ ଷ୍ଟାର୍ଟ କରିଦେଲାନ। ଆମର୍ ଗ୍ୟାସ୍‌ର ଫ୍ଲେମ୍‌ଟା ମିଡ଼ିୟମ୍ ଟୁ ଲୋ ରଖିଦେମା, ବେଶୀ ହାଇ ବି ନି କର୍‌ମା। ହାଇରେ କଲେ ବି ବଡ଼ାଟା ଜଲ୍‌ଦି ପୁଡ଼ି ଯିବାର ଚାନ୍ସ ଥିସି। ତ ମିଡ଼ିୟମ୍ ଟୁ ଲୋ ଫ୍ଲେମ୍‌ରେ ବଡ଼ାକେ ଛାନିଦେମା। ତ ଗୁଟେ ଗୁଟେ କରି ବଡ଼ାକେ ଏନ୍ତା ଛାନିଦେମା। ଥରେ ଥି ସବୁ ବଡ଼ାକେ ଆନିକରି ବେଶୀ ଉପରୁ ବି ଛାନିଦେଲେ ନିଜର୍ ଦେହକେ ବି ଛିଟକିବାର୍ ଚାନ୍ସ ଥିସି। ତ ଏନ୍ତା ଗୁଟେ ଗୁଟେ କରି ଭଲସେ ଟିକେ କେୟାରଫୁଲ୍ ଛାନବାର୍‌କେ ପଡ଼ବା। ସବୁ ବଡ଼ାକେ ତେଲ୍‌ରେ ପକେଇ ସାରଲା ପରେ ତାହାକେ 2-3 ମିନିଟ୍ ତକ୍ ନି ଉଲ୍ଟାମା। ଯଦି ଜଲ୍‌ଦି ଉଲ୍ଟେଇ ଦେମା ତ ସବୁ ବେକାର୍ ହେଇଯିବା। ତ 2-3 ମିନିଟ୍ ହେଇଗଲାନ, ତାର୍ ପରେ ଗୁଟେ ସାଇଡ଼୍ ଉଲ୍ଟେଇ ଦେମା। ତ ଆରେ ସାଇଡ଼୍ ବି ଟିକେ ଜଷ୍ଟ ଗୋଲ୍ଡେନ୍ ବ୍ରାଉନ୍ ହେଇ ଆସ୍‌ଲାନ। ତ ଆରେ ସାଇଡ଼୍ ଉଲ୍ଟେଇ କରି ତାହାକେ ଦୁହି ସାଇଡ଼୍ ଭଲସେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଛାନିଦେମା। ତ ସବୁଆଡ଼େ ଭିତର୍ ବି ଭଲସେ ସିଝିଥିବା ଆଉ ବାହାରେ ବି କ୍ରିସ୍ପି ହେବା। ତ ଏନ୍ତା ସବୁ ଖାନା ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ଆଉ ଆପଣମାନେ ଯେନ୍ ଇନଷ୍ଟାଗ୍ରାମ୍, ଫେସବୁକ୍ ୟା ହ୍ୱାଟ୍ସଅପ୍ ଚଲଉଛନ୍, ସେଥିରେ ପ୍ଲିଜ୍ ଟିକେ ସେୟାର୍ କରିଦଉନ୍। ଆଉ କିଛି ଭୁଲ୍ ଥିଲେ କମେଣ୍ଟ କରୁନ୍। ବଡ଼ାଟା ଆମର୍ ହେଇଗଲାନ, ସବୁଆଡ଼େ ଗୋଲ୍ଡେନ୍ ବ୍ରାଉନ୍ ବି ହେଇଗଲାନ, ଭଲସେ ସିଝି ବି ଗଲାନ। ତ ତାହାକେ ଛାନି ଆନ୍‌ମା। ଛାନି କରି ଅଲଗା ଗୁଟେ ବାଉଲ୍‌ରେ କାଢ଼ିଦେମା। ମୁଲୁ ଶେଷ୍ ମୋର୍ ଭିଡ଼ିଓ ଦେଖବାର୍ ଲାଗି thank you. ନମସ୍କାର।